ଆଜି ଆମେ ଦେଖମା ସୁମିତ ଭାଇଙ୍କର ଘରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ, ଆଉ ତାଙ୍କର ହ୍ୟାଣ୍ଡଲୁମ୍‌ର ନାଁ ହଉଛେ ମା ମଙ୍ଗଳା ହ୍ୟାଣ୍ଡଲୁମ୍। ଇ ବ୍ୟାନରକେ ଦେଖୁନ୍, ଆଉ ଇ ପାଖେ ସୁମିତ ଭାଇଙ୍କର ନାଁରେ ବି ବ୍ୟାନରଟେ ଲାଗିଛେ, ଆପଣମାନେ ଦେଖିପାରୁଛନ୍। ସୁମିତ ମେହେର, ଯେନ୍ଟା କି ବଡ଼ବଜାର ଦୁର୍ଗା ମନ୍ଦିରରୁ କୁଷ୍ଟାପଡ଼ାକେ ଢୁକୁନ୍ ସାର୍ ରାଇଟ୍ ସାଇଡ୍‌ରେ ଆପଣଙ୍କୁ ସୁମିତ ଭାଇ ଘର ମିଲିଯିବା। ଛୁଆମାନେ, ହାଏ, ହ୍ୟାଲୋ। ଚଲୋ, ସୁମିତ ଭାଇ ସାଙ୍ଗେ ଭେଟଘାଟ ହେମା ଆଉ ଆଜିର କଲେକ୍ସନ ମାନେ ଦେଖମା। ଦେ, ସୁମିତ ଭାଇ ରେଡି ହେଇକି ଅଛନ୍। ସୁମିତ ଭାଇ, ଜୁହାର, କେନ୍ତା, ଭଲ୍ ଅଛ? ବଢ଼ିଆ, ବଢ଼ିଆ। ଆଜି କାଣା କଲେକ୍ସନ ଆମର ଲାଗି ଆନିଛନ୍? ଆଜି 5000 ତ କଲେକ୍ସନ ମାନେ ଦେଖାମା। ଆଉ ବହୁତ ନୂଆ ନୂଆ ଭେରାଇଟି ଆଉ ନୂଆ ନୂଆ କଲେକ୍ସନ ମାନେ ଦେଖାମା। ଆଚ୍ଛା, ଆଚ୍ଛା, ଆଚ୍ଛା। ତ କେତେନୁ ଷ୍ଟାର୍ଟ କରବେ ଆଜି? ଷ୍ଟାର୍ଟିଂ ବେଲେ ହେଇ 500 ଟଙ୍କାନୁ ଷ୍ଟାର୍ଟ କରସୁଁ। ଆଚ୍ଛା। 500 ଟଙ୍କାନୁ ଷ୍ଟାର୍ଟ କରମା, କଟନ ଫଟନ ସବୁ। ପୁରା 5000? 5000। ମାନେ କିଛି ଆଜି ଅଲଗା ହେବା? 5000ନୁ 100 200 ବି ଯଦି ଏକ୍ସଟ୍ରା ହେବା, ନାଇଁ କହିପାରେ। ଏନ୍ତା ହେତ୍କି ରେଞ୍ଜ ତକ୍ ଦେଖାମା, ଆଉ ବଢ଼ିଆ ବଢ଼ିଆ। ଚଲୋ, ଠିକ୍। ନୂଆ ନୂଆ କ୍ୱାଲିଟିର, ମାନେ ନୂଆ ନୂଆ ଡିଜାଇନ, ନୂଆ ନୂଆ ଭେରାଇଟିର ଦେଖାମା। ଦେଖୁନ୍। ଆଜି ଶାଢ଼ୀ କଲେକ୍ସନ ମାନେ ଦେଖୁନ୍, କେତେ ଭରି କରି ଅଛେ। ବାପ ରେ ବାପ, ପୁରା ଦେଖୁନ୍, ଘର ଫୁଲ ହେଇଯାଇଛେ, ତଲୁ ଉପର ତକ୍ ଯାହିଁ ଦେଖବେ ଶାଢ଼ୀ ପୁରା ଛାଇ ହେଇଛେ। ସୁମିତ ଭାଇ, ଷ୍ଟାର୍ଟିଂ କରୁନ୍। ଷ୍ଟାର୍ଟିଂ କରମି? ବାପ ରେ, ଘର ପୁରା ଫୁଲ, ପୁରା ଫୁଲ ଆପଣମାନେ ଦେଖିପାରୁଛନ୍। ଆଉ ଇଟା ଗୋଟେ କାଏଁ ସିଲ୍କ ଗୋଟେ ନୂଆ ଆସିଛେ? ବେଙ୍ଗଲୋରୀ ସିଲ୍କ। ବେଙ୍ଗଲୋରୀ ସିଲ୍କ, ନାଇଁ କି? ହଁ। ଠିକ୍। ଏଇଟା ଦେଖୁନ୍, ଗୁଟେ ଗୁଟେ ପିସ୍ ରଖା ହେଇଛେ, ସବୁଟା ଦେଖେଇଦେମା। ସାମ୍ପଲ ମାନେ ରଖିଛନ୍। ହଁ, ବାକି ବଣ୍ଡଲ ତ ଆପଣ ଦେଖିଛନ୍, ଭିତରେ ଅଛେ, ଆପଣଙ୍କୁ ବଣ୍ଡଲ ବି ଦେଖେଇଦେମି। ଦେଖୁନ୍। ଜଷ୍ଟ ସାମ୍ପଲ ଦେଖୁନ୍। ସାମ୍ପଲ ଦେଖୁନ୍। ୱାଓ, ଇଥର ଇଟା ଗୁଟେ ମଝିରେ କାଣା ଟିକେ ୱାର୍କ ହେଇଛେ କୁଠି ଭିତରେ ଦେଖୁନ୍। ହଁ, ଏଇଟା 500 ଟଙ୍କାର। ଇଟା 500? ହଁ। ଦେଖୁନ୍, ଇଥର କାମ ବଢ଼ିଛେ, ଆଉ 500 ଟଙ୍କା ପଡ଼ବା ଆପଣଙ୍କୁ, ଇତାର ବହୁତ ସାରା କଲର ଆସିଯିବା। କଲର ମାନେ ଦେଖୁନ୍, କଲର ମାନେ ଇନୁ ବି ଅଛେ। ଦେଖୁନ୍, ଛିଟିଆ ଛିଟିଆ ଟାଇମ୍ ରଖସୁଁ, ବଣ୍ଡଲଟା ଭିତରେ ରଖା ଅଛି। ଆଚ୍ଛା, ମେନ୍ ଷ୍ଟକ୍ ଭିତରେ ରହୁଛେ? ମେନ୍ ଷ୍ଟକ୍ ଭିତରେ ରହୁଛେ, ବଣ୍ଡଲ ବଣ୍ଡଲ ଯଦି ରଖମା ହେଲେ ଜାଗା ନା। ଜାଗା ନାଇଁ ହୁଏ। ଭିତରେ ଜାଗା ହେତିର୍ ଲାଗି କରାହେଇଛେ, ବଣ୍ଡଲ ରଖା। ଦେଖୁନ୍। 700 ଟଙ୍କାର। 700 ଟଙ୍କାର ଭେରାଇଟି ଦେଖୁନ୍। ଖାସ୍ ବଣ୍ଡଲ ଅଛେ। ବିହାର লগନ ଲାଗି କଲେକ୍ସନ। ଇଟା 700 ଟଙ୍କା ପଡ଼ବା। ଆଉ ଇତାର ଉଁଚା ରେଞ୍ଜରେ? ଇଟା ଦେଖୁନ୍, 900 ଟଙ୍କା। 900। ହଁ। ଦେଖୁନ୍, 500, 700, 900। ଆପଣଙ୍କୁ ଅନଲାଇନ ଦରକାର ପଡ଼ବା ନା, ଆପଣ ଖାଲି ଟିକ୍ ମାରିଦେବେ, ଇଟା ଫୁଲ୍ ଫଟୋ, ତାର କଲର ଅପସନ୍ସ ପଠେଇଦେବେ, ଯେନ୍ କଲର ଅପସନ୍ସ ଥିବା ପଠେଇଦେମି, ଆଉ ଫୁଲ୍ ଫଟୋ ବି ପଠେଇଦେମି ଆପଣଙ୍କୁ। ଖାଲି ସେଟା କର, ଖାଲି ଟିକ୍ ମାରିବେ, ପଠାବେ, ଆମେ ଜାନିପାରମୁ କେନ୍ କଲେକ୍ସନ ଆପଣଙ୍କୁ ଦରକାର। ଦରକାର ଅଛି। ହଁ, ଖାଲି ଟିକ୍ ମାରବେ। ଠିକ୍, ଆପଣ ପଠେଇଦେବେ ସ୍କ୍ରିନଶଟ, ତିନିର ବୋଲେ ଆମେ ଜାନି ନାଇଁ ନା କେନ୍ଟା ଦରକାର ଆପଣ। ଖାଲି ଟିକ୍ ମାରବେ ନା, ଠିକ୍। ଆଉ ଗୋଟେ କଥା କହିଲେ, ମାନେ କଷ୍ଟମର ମାନେ କାଣା ପହଲା ତ ଜୁହାର, ଜୁହାର। ଜୁହାର ଆଜ୍ଞା। ଭଲ୍ ଅଛନ୍? କଷ୍ଟମର ମାନେ କାଣା କରୁଛନ୍ କି ସବୁ ଭେରାଇଟି ପଠାବୁ। ଆଚ୍ଛା। ଏତ୍କି ଶାଢ଼ୀ କେନ ପଠେଇବାର? ଆଚ୍ଛା। ବୋଲେ ତୁମେ ଧର 700 ଟଙ୍କାର ଦରକାର, ଇନୁ ଟିକ୍ କରବ, ତାର 10 ପିସ୍ ଯେନ୍ଟା କଲର ଥିବା, ସାତଟା ଆଠଟା ଆମେ ପଠେଇଦେମୁ। କି 2ରୁ 3 ହଜାର ଭିତରେ କହିଲେ ପଠାମୁ। ଆଉ ସବୁ ପଠାଉ କହିଲେ ପଠେଇ ନାଇଁ ହେବାର ଆଜ୍ଞା। ସକାଳୁ ରାତି ତ କଷ୍ଟମର ରହୁଛନ୍। ସବୁବେଳେ ରହୁଛନ୍। ଟିକେ ରିକ୍ୱେଷ୍ଟ। ଦେଖୁନ୍, ହଁ। ବୁଝିଲେ? ଦେଖୁନ୍। ଭିତରେ ସବୁ ବଣ୍ଡଲ ବଣ୍ଡଲ ଦେଖୁନ୍, ସବୁ ବଣ୍ଡଲ ବଣ୍ଡଲ ରହୁଛେ ଷ୍ଟକ୍, ଆପଣମାନେ ଦେଖିପାରୁଛନ୍। ଇଟା ପୁରା ସୁମିତ ଭାଇଙ୍କର ମେନ୍ ଗୁଦାମ ଘରେ ଆପଣମାନେ ଯାହା ଖୁଜବେ ସବୁ ପାଇଯିବେ। ଦେଖୁନ୍, ସବୁ ବିହାର লগନ ଲାଗି ସାନ ସାନ ଶାଢ଼ୀର କଲେକ୍ସନ ମାନେ ରହୁଛେ, ଷ୍ଟକ୍ ରହୁଛେ। ଏ ଦେଖୁନ୍, ଅନଲାଇନ ଯଦି କହେବେ ତ ଏନ୍ତା ପାର୍ସଲ ମାଧ୍ୟମରେ ଯିବା, ଏନ୍ତା ପ୍ୟାକିଂ ହେଇକିରି। ଚାରଟା ବି କହିଲେ ବି ଚାରଟା ବି ଯାଉଛେ। ଚାରଟା ବି ଯାଉଛେ, ଏତ୍କି ବଡ଼ ବଡ଼ ପ୍ୟାକିଂ ନାଇଁ କି? ହଁ। ଧୋତି, ଗାମଛା ସବୁ ରହୁଛେ, ବଡ଼ ବଡ଼ ଶାଢ଼ୀ ଖୁଜବେ, ବଡ଼ ବଡ଼ ଶାଢ଼ୀ ମାନେ ବି ରହୁଛେ। ତ ଦେଖମା ଆଜି ସୁମିତ ଭାଇ ଆମର ଲାଗି କେନ୍ତା କେନ୍ତା ଖାସ୍ କଲେକ୍ସନ ମାନେ ଆନିଛନ୍। ଇଟା ଦେଖୁନ୍, ଆର୍ ଗୁଟେ ଅଲଗ ରେଞ୍ଜରେ। ଆଉ ଦେଖୁନ୍, 1000 ଟଙ୍କା। 1000 ଟଙ୍କା। ହଁ। ଦେଖୁନ୍, ବର୍ଫି ଡିଜାଇନରେ ଏଇଟା ତ ଆପଣ ଦେଖି ଶାଢ଼ୀ। ନାଇଁ ଆପଣଙ୍କୁ ଖାଲି ଉପରୁ ଉପରୁ ଦେଖେଇ ଦଉଛେ। ଖାଲି ଆପଣ ଟିକ୍ ମାରିକରି ପଠେଇଦେବେ ନା, ଆମେ ଜାନିପାରମୁ। ଏଇଟା ଦେଖୁନ୍, 1000 ଟଙ୍କାର କଲେକ୍ସନ, ବହୁତ ସାରା କଲର ଆସବା ଇ ଡିଜାଇନରେ। ମେନଲି କଲର ଧରବେ, ଚାରରୁ ପାଞ୍ଚଟା କଲର ସିଓର ଆସବା ସବୁ। ସିଓର ଆସବା। ସିଓର। ପାଞ୍ଚଟା ଉପରକେ ଚାହେବା, ଚାରଟା ଉପରକେ, ଲେକିନ୍ ଚାରଟା ତଲ ନା ଆସେ। ଦେଖୁନ୍, ଏଇଟା 1200 ଟଙ୍କା। ଏଇଟା 1200 ଟଙ୍କାର ଭେରାଇଟି ଦେଖୁନ୍, ଇତାର ବି ବହୁତ ସାରା ଭେରାଇଟି ଆସିଯିବା। ଆର୍ ଇଟା ଦେଖୁନ୍। ଏଇଟା ବି ଗୋଟେ 1200 ର ରେଞ୍ଜର। ଆଚ୍ଛା, 1200 ରେଞ୍ଜରେ ଏଇଟା ଗୋଟେ ଅଲଗ ଆସିଛେ ନାଇଁ କି? ହଁ। ଟିକେ ନୂଆ, ଏ ପୁରାପୁରି ନୂଆ, ଟିକେ ଭଲସେ ଦେଖେଇଦେବେ। ଦେଖୁନ୍, 1200 ଟଙ୍କାର କଲେକ୍ସନ ଦେଖିପାରୁଛନ୍। ଏଇଟା 1200 କଲେକ୍ସନ। ବିହାର লগନ ଲାଗି କଲେକ୍ସନ 500ରୁ ଷ୍ଟାର୍ଟ ହଉଛେ। ସୁମିତ ଭାଇ, 500ନୁ ବି ଆଉ ଶସ୍ତାରେ କାଣା ମିଲିଯିବା? ପ୍ରିଣ୍ଟେଡ କଟନ ଶାଢ଼ୀ ମିଲିଯିବା। ମିଲିଯିବା। ହଁ, ପ୍ରିଣ୍ଟେଡ କଟନ। ହଁ, ସୁତି ବି ମିଲିଯିବା। ହଁ। ଆଉ ସୁତିର ହିଁ ମିଲବା 200ନୁ ନେଇକରି 300, 400, 700, 800 ଟଙ୍କା ତକ ଅଛେ ଆମର ପାଖେ କଟନ, ପ୍ରିଣ୍ଟେଡ କଟନ। ପ୍ରିଣ୍ଟେଡ ଉପରେ? ପ୍ରିଣ୍ଟେଡ ଉପରେ 700, 800 ଟଙ୍କାରେ ଭଲ ଭଲ କ୍ୱାଲିଟିର ବି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ବାକି ଯାହାକୁ କମ ଦାମରେ ଦରକାର ପଡ଼ବା, 200 ଅଛେ, 250 ଅଛେ, 300 ଅଛେ। ବାକି ଯାହାକୁ ଉପରକେ ଦରକାର ପଡ଼ବା ଅଲଗା। ଠିକ୍। ଆର୍ ଇଟା ଯେନ୍ ଦେଖାଲେ 1200, 1200ନୁ ଉଚା ଆଉ କାଣା ରହେବା? 1200ର ଉଚା ତ ଇଟା ଆପଣ ଦେଖିଛନ୍। ଇଟା ଦେଖୁନ୍, ଇଟା ତ ଦେଖିଛୁଁ, ଲେକିନ୍ ଆମର ନୂଆ ଅଡିଏନ୍ସଙ୍କ ଲାଗି ଦେଖୁନ୍, ଇଟା ଫୁଲ୍ ଧଡ଼ିରେ ଅଛେ। ଇଟା ଫୁଲ୍ ଧଡ଼ି। ବ୍ଲାଉଜ ପିସ୍ ବାଲା ଇଟା, ବ୍ଲାଉଜ। ଇଟା ବ୍ଲାଉଜ ପିସ୍ ବାଲା, ନାଇଁ କେଁ? ହଁ, ଇଟା ମାଛ ଧଡ଼ି ଦେଖୁନ୍। ଇଟା ମାଛ ଧଡ଼ି। ଇଟା ଚାରଟା କଲର ଅପସନ୍ସ ଆଭେଲେବଲ୍ ଅଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଇହାଦେ ଆମେ ଦେଖମା ଆଉ ଟିକେ ଉଞ୍ଚା ଦାମରେ। ଇଟା 1700ର କଲେକ୍ସନ। ଦେଖୁନ୍, 1700 ଟଙ୍କାର ଭେରାଇଟି ଧଡ଼ି ଉପରେ ଆସୁଛେ, ଆଉ ସବୁଥି ଡିଜାଇନ ଅଲଗ। ଥାନ ଉପରେ ବି ଆସି। ଆପଣ ଇତାର ବଣ୍ଡଲ କହିବେ, ଇତାର ବି ବଣ୍ଡଲ ମିଳିଯିବ ଆପଣଙ୍କୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବିନା ଧଡ଼ି ବାଲା କଲେକ୍ସନ। ବିନା ଧଡ଼ି ବାଲା ଦେଖୁନ୍, ବ୍ଲାକରେ ଅଛି ଏଇଟା, ସିଙ୍ଗଲ ପିସ୍ ଅଛି ବୋଲି ସିଙ୍ଗଲ ପିସ୍ ଦେଖେଇଦେଲି। ଏନ୍ତା ଆସବା, ଆପଣ ବଣ୍ଡଲ କହିବେ, ବଣ୍ଡଲ ବି ମିଳିଯିବ। ଆଚ୍ଛା, ଏଇଟା କେତେ ରେଞ୍ଜ ରହେବା ବିନା ଧଡ଼ି ବାଲା? 1700। ହେଇ 1700? 1700 ରେଞ୍ଜ ରହେବା। ଆଚ୍ଛା। ଦେଖୁନ୍। ଏଟା ଆପଣ ଛିଟିଆର ଅଛେ। ବାକି ଆପଣ ବଣ୍ଡଲ ନେମି କହିବେ, ବଣ୍ଡଲ ଭିତରେ ଅଛେ। ମିଲିଯିବା। ହଁ, ଏଟା ଦେଖୁନ୍, ଏଟା କଟନ ପାଟ ମାନେ। ଆଚ୍ଛା। କଟନ ପାଟ ମାନେ ବି ଆଭେଲେବଲ ଅଛେ। ଦେଖୁନ୍, ଇ ସବୁ ହଉଛେ କଟନ ପାଟ କଲେକ୍ସନ ମାନେ। ଏଟା ଆପଣଙ୍କୁ ମିଲିଯିବା ଘରକେ ଆସବେ ହେଲେ। ଇହାଦେ ଆମେ ଦେଖମା ଯୁଡ଼ା ଯୁଡ଼ା ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ। ଯେନ୍ଟା କି ବିହା ବରପନରେ ଦେବା ଲାଗି। ହଁ, ହଁ, ହଁ। ଆଇସାର ମାଇସାର ଯେନ୍ କରସନ୍। ହଁ, ହଁ। ହେଇଟା। ହେଇଟା, ନି କେଁ? ହଁ। ଦେଖୁନ୍, କଲେକ୍ସନ ମାନେ ମଲ୍ଟି କଲରରେ ଦେଖୁନ୍। ମଲ୍ଟି କଲର ଏଟା। ସେଇଟା ସିଧା। ଆଚ୍ଛା, ଦେଖୁନ୍, ଇତାର ଡିଜାଇନଟା ପୁରା ଆପଣମାନଙ୍କୁ ପାଖୁ ଦେଖାମି। ଏ ଦେଖୁନ୍, ପୁରା ପାଖୁ ଦେଖି ପାରୁଛନ୍? ମଲ୍ଟି କଲର ଅଛି। ଆଉ ଏଟା ପଡ଼ିଯିବା 2700 ଟଙ୍କା। 2700 ଟଙ୍କା। ଫୁଲ୍ ଜୁମ୍ ହିସାବେ ଦେଖୁନ୍, ସ୍ଲୋ ମୋସନରେ ଦେଖୁଛେଁ। ଆର୍ ଇ ଶାଢ଼ୀ ତ କହେବାକେ କିଛି ନାଇଁନ, ବନେ ସୁନ୍ଦର ଲାଗୁଛେ। ଏଟା ଦେଖୁନ୍। ଏଟା ପଡ଼ିଯିବା ଆପଣଙ୍କୁ 2400 ଟଙ୍କା। ୱାଓ, ଫୁଲ୍ ସ୍କ୍ରିନରେ ଆପଣମାନେ ଦେଖିକି ଜାନି ପାରୁଛନ୍ ଇ ଶାଢ଼ୀ କେତେ ସୁନ୍ଦର ହେଇଛେ। ଆର୍ ଏନ୍ତେ ଆମେ ଦେଖମା ସବୁ ସିଲେକ୍ଟେଡ୍ କଲେକ୍ସନ ମାନେ। ପର୍ପଲ କଲରରେ ଡବଲ ଧଡ଼ି ପ୍ଲସ୍ ପର୍ପଲ କଲରରେ ଡବଲ ଧଡ଼ି ପ୍ଲସ୍ ସପ୍ଟା ସାଙ୍ଗେ। ସପ୍ଟା ପ୍ୟାଟର୍ନ ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଏଟା ପଡ଼ିଯିବା 2900 ଟଙ୍କା। ମାତ୍ର? 2900। ଦେଖୁନ୍, ଡବଲ ଧଡ଼ି ସାଙ୍ଗେ ସପ୍ଟା କାମ ରହୁଛେ, ମାତ୍ର 2900 ପଡୁଛେ। ଏଥର ଆମେ ଦେଖମା ଆଉ କିଛି ନୂଆ ଭେରାଇଟି। ଦେଖୁନ୍। କଲରରେ। ଆଚ୍ଛା, ଏଟା ସିଙ୍ଗଲ ଧଡ଼ିରେ ଆସବା ନାଇଁ କି? ସିଙ୍ଗଲ ଧଡ଼ିରେ। ହଁ। ଏଟା 2700 ଟଙ୍କାରେ ଦେଖୁନ୍। 2700 ଟଙ୍କା। ଏଟା ଦେଖୁନ୍, 2600 ଟଙ୍କା। ୱାଓ, ଦେଖୁନ୍ ଗୁଟେ ନ୍ୟୁ ଲୁକ୍‌ରେ କଲେକ୍ସନ, ମାତ୍ର 2600 ଟଙ୍କା। ତ ଆଜି କଲେକ୍ସନ ବେଶୀ ଉଁଚା ଦାମ ତକ୍ ନାଇଁ ଯାଏ, ମାତ୍ର 5000 ତକ୍ ରହେବା। ଦେଖୁନ୍ ଇ ଶାଢ଼ୀ। ଏଟା ଗୁଟେ ଦେଖୁନ୍, 2800 ଟଙ୍କାରେ ମଲ୍ଟି କଲରରେ। ଆଚ୍ଛା, ମଲ୍ଟି କଲରରେ 2800। 2800, ଦେଖୁନ୍, ଏଟା ବଡ଼ ଡିଜାଇନ ଶାଢ଼ୀ। ଆଚ୍ଛା। ଏଟା ବ୍ଲାଉଜ ପିସ୍ ଆସିଯିବା, 4000 ଟଙ୍କା ତକ୍ ପଡ଼ିଯାଏ। ଦେଖୁନ୍, ଏଥି ମିଲନ କାମ ମାନେ ରହୁଛେ। ଆର୍ ରାମା ଗ୍ରୀନର ପ୍ରଜାପତି, ସରି, ପ୍ରଜାପତିର ରାମା ଗ୍ରୀନ କଲର ବି ଆସିଗଲାନ। ଆଚ୍ଛା, ଆଚ୍ଛା, ରାମା ଗ୍ରୀନର ପ୍ରଜାପତି ଡିଜାଇନରେ। ହଁ, ଏଟା ଦେଖୁନ୍, ଯେନ୍ଟା କି 2700 ଟଙ୍କା ପଡ଼ିଯିବ। 2700। ହଁ। ବଢ଼ିଆ। ଗୁଟେ ଗୁଟେ କରି ଆମେ ସବୁ ଦେଖମା ଇ ଭିଡିଓରେ। ଏଟା ଗୁଟେ ଦେଖୁନ୍, 3D pattern ଆସବା। 3D ପ୍ୟାଟର୍ନରେ। ପୁରା 3D pattern. ଦେଖୁନ୍। 2800 ଟଙ୍କାରେ। 2800। ଏଟାର ଆଞ୍ଚଲ ଦେଖୁନ୍, ସ୍ୱସ୍ତିକ ଆଞ୍ଚଲ ଦେବା, ବଡ଼ ଆଞ୍ଚଲ। ତାରପରେ ଏଟା ତାର ଫୁଲ୍ ବଡି। ମାନେ, ସବୁ କଲେକ୍ସନ ବଡ଼ ଶାଢ଼ୀର ଡିଜାଇନ ରହୁଛେ। ବଡ଼ ଡିଜାଇନ। ଦେଖି ପାରୁଛନ୍। ତ ଏନ୍ତେ ଆମେ ଗୁଟେ ଗୁଟେ କରି କଭର କର୍ମା, ଭିଡିଓକେ ଛାଡ଼ି କରି କାହିଁ ନାଇଁ ଯିବେ। ଏଟା ଗୁଟେ ଦେଖୁନ୍, ପିଙ୍କ କଲରରେ। ପିଙ୍କ କଲରରେ। ବିଲକୁଲ ଭିଡିଓକେ ସ୍କିପ୍ ନାଇଁ କରବେ। ଦେଖୁନ୍, ମିଲନ କାମ ରହୁଛେ। ଏଟା ଗୁଟେ 2800 ଟଙ୍କାରେ। 2800। ପୁରା ଶାଢ଼ୀର ଲୁକ୍ ଦେଖୁନ୍, ମିଲନ କାମ ସାଙ୍ଗେ ଆସୁଛେ, ମାତ୍ର 2800 ଟଙ୍କା। ନେକ୍ସଟ ଆମେ ଦେଖମା, ଆମେ ଦେଖୁନ୍। ରାମା ଗ୍ରୀନ। ରାମା ଗ୍ରୀନ। ହଁ, ମଠା କଲର। ଆର୍ light pink. Light pink. ତିନଟା କଲର ଆଭେଲେବଲ ଅଛି। ଆଚ୍ଛା, ଗୁଟେ ଡିଜାଇନ। ଗୁଟେ ଡିଜାଇନ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଦେଖୁନ୍, ପିଙ୍କ କଲର ଦେଖୁନ୍। କେନ୍ତା ଦିଶୁଛେ ଆପଣମାନେ। ଘର ଡିଜାଇନ। ଦେଖୁନ୍, ଘର ଡିଜାଇନ ନାଇଁ କେଁ? ହଁ। ଆମେ ଦେଖମା ପୁରା ପାଖୁ 4K ହିସାବେ ଦେଖାମି ଆପଣମାନଙ୍କୁ, ଅଲ୍ଟ୍ରା ଜୁମ୍ ହିସାବେ। ପିଙ୍କ କଲର ଦେଖୁନ୍, ଲାଇଟ୍ ପିଙ୍କ, ମଠା, ୱାଓ। ରାମା ଗ୍ରୀନ। ବନେ ଗର୍ଜିୟସ୍ ଲାଗୁଛେ। ଏଟା ଆସିଯିବା ଆପଣଙ୍କୁ 2800 ଟଙ୍କା। ଆଚ୍ଛା, ଏଇଟା ଆମକୁ 2800 ଟଙ୍କା ଲାଗ୍ବା। ହଁ। ଆଚ୍ଛା, ଦେଖୁନ୍। ଦେଖୁନ୍, ରାମା ଗ୍ରୀନରେ। ଆଚ୍ଛା, ଏଇଟା ଅଲଗ ଡିଜାଇନ ରହେବା? ପୁରା ବଡ଼ ଡିଜାଇନ ଆଇବା। ଆଚ୍ଛା, ଦେଖୁନ୍, 7000, 8000 ଶାଢ଼ୀ ଲେଖେ କାମ ରହୁଛେ, ଆପଣମାନେ ଦେଖି ପାରୁଛନ୍। ଏଟା ମାତ୍ର 2900 ଟଙ୍କା। ମାତ୍ର 2900 ଟଙ୍କା ଆପଣମାନଙ୍କୁ ଲାଗ୍ବା। ଦେଖୁନ୍, ୱାଓ, ପୁରା ସୂତା ଦେଖୁନ୍, ଆଖି ସାମ୍ନାରେ ଏଇଟା ଖୁଲା ହେଲା। ଦେଖୁନ୍, ପାଟ ସୂତା ହେବା। ହଁ, ୱାଓ, ପୁରା ମନ ଲୁଭନିଆ କଲେକ୍ସନ ଦେଖୁନ୍। ଦେଖୁନ୍ ସାର୍, ମୋହନି ଲଗେଇ ନେଇଛେ ଇ ଶାଢ଼ୀ, ଯେତ୍କି ସୁନ୍ଦର ହେଇଛେ, ଆଉ କହେବାକେ କିଛି ନାଇଁନ। ଫଟାଫଟ ବୁକିଂ କରି ନଉନ୍, ବହୁତ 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 ସୁନ୍ଦର ଲାଗୁଛେ। ଦେଖୁନ୍ ପୁରା ଶାଢ଼ୀର ଲୁକ୍। ଏଟା ଆଞ୍ଚଲ ହେବା। ସାଙ୍ଗେ ସାଙ୍ଗ ଉଭି ଯିବା ଇ ଶାଢ଼ୀ, ସାଙ୍ଗେ ସାଙ୍ଗ। କେତେ ସୁନ୍ଦର ହେଇଛେ ଶାଢ଼ୀ ଆପଣମାନେ ଦେଖୁନ୍। ତ ଆଉ ତାର ରେଟ୍ ହଉଛେ 4400 ଟଙ୍କା। 4400। ଦେଖୁନ୍, ଇ ଶାଢ଼ୀ ଆପଣମାନେ ନେବେ, 4400 ଟଙ୍କା ଲାଗ୍ବା। ଦେଖୁନ୍, ହେନ୍ତି ଟାଇପର 3D pattern. ଆଚ୍ଛା, ଆଚ୍ଛା, ହେଇ ଟାଇପର। ହେଇ ଟାଇପର। ବାକି ଡିଜାଇନ ପୁରା ଅଲଗ ରହୁଛେ। ଦେଖୁନ୍, ସେମ୍ ହେବା, ଦେଖୁନ୍। ଏଟା 4400। 4400। 3D କାମ ସାଙ୍ଗେ ସାଇନିଂ ରହୁଛେ, ଆପଣମାନେ ଦେଖି ପାରୁଛନ୍। ଏଟା ବି ଗୁଟେ ଦେଖୁନ୍, 4400। ୱାଓ। ଖାଲି ଟିକ୍ ମାରିକି ପଠେଇଦେବେ। 4400। ହଁ, ଆଭେଲେବଲ ଥିବା ହେଲେ ଆମେ ଫୁଲ୍ ଫଟୋ ପଠେଇଦେବୁ। କଲେକ୍ସନ ଦେଖୁନ୍, ଜଲଦି ଜଲଦି ଅର୍ଡର କରବେ। ଷ୍ଟକ୍ ଥିଲେ ଆପଣମାନଙ୍କୁ ଫୁଲ୍ ଫଟୋ ମିଲବା। ଆର୍ ଦେଖୁନ୍, ଇ କଲେକ୍ସନ ସବୁଟା ସେମ୍। ସେମ୍ ଆଇବା। ଆଚ୍ଛା, 4400। ଅଲଗା ଡିଜାଇନ ଅଛେ, ଇ ଦୁଇଟା ସେମ୍ ଅଛେ। ହଁ। ଏଟା ଟିକେ ଅଲଗା ଡିଜାଇନ ଅଛେ, ଏଟା ଅଲଗା ଡିଜାଇନ। ଆଚ୍ଛା, ଆଚ୍ଛା। ବାକି ସବୁ ଶାଢ଼ୀ ସେମ୍। ଯେନ୍ଟା ବି ନେବେ 4400 ପଡ଼ବା। ନେକ୍ସଟ ଦେଖୁନ୍। ଏଟା ବି ଗୁଟେ ଦେଖୁନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଆଉ ଗୁଟେ କଲର ବାହାରି ଗଲା। କଲର ଆଉ ଆଞ୍ଚଲ ଦେଖୁନ୍, ସ୍କାଏ ଆସବା। ସ୍କାଏ କଲର ଆଞ୍ଚଲ। ବଢ଼ିଆ। ବହୁତ ରେୟାର ଅଛି ସ୍କାଏ କଲର ଆଞ୍ଚଲ। ଦେଖୁନ୍, ହେଇ ଚାର୍ ଚାର୍ ଲାଗ୍ବା। ହେଇ ଚାର୍ ଚାର୍। ଠିକ୍, ଠିକ୍, ଠିକ୍। ଦେଖୁନ୍, କଲେକ୍ସନ ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଆଜିର ସବୁ କଲେକ୍ସନ ମାନକୁ। ଟେରାକୋଟା ଡିଜାଇନର। ଆଚ୍ଛା, ଫୁଲ୍ ବଡିରେ ଟେରାକୋଟା ରହେବା। ଫୁଲ୍ ଟେରାକୋଟା ଡିଜାଇନ। ଦେଖୁନ୍ ଶାଢ଼ୀର ଲୁକ୍ କେତେ ସୁନ୍ଦର ହେଇଛେ। ପୁରା ଦେଖି ପାରୁଛନ୍ ଷ୍ଟୋନ୍ ୱାର୍କ, ଷ୍ଟୋନ୍ ୱାର୍କ ହେଲା ଲେଖେ ହେଇଛେ। ଛେନି ମାର୍ତୁଲ ଧରି ଯେନ୍ତା ଡିଜାଇନ କରାହେସି, ପୁରା ହେନ୍ତା ଡିଜାଇନ କରାହେଇଛେ। ଆଞ୍ଚଲରେ ମାଛ ଆଞ୍ଚଲ ଦିଛେ। ତାର ଫୁଲ୍ ବଡି ଦେଖୁନ୍, ଜାନି ପାରବେ। ଦେଖୁନ୍, ଟୋଟାଲ ବଡିରେ ଏନ୍ତେ ହି ୱାର୍କ ରହେବା। ଆଉ ପୁରା ମିନି ମିନି ଟେରାକୋଟା ୱାର୍କ, ଗୋଲ ଟେରାକୋଟା ୱାର୍କ, ସବୁ ଟେରାକୋଟା ୱାର୍କ ହେବା। ବହୁତ ଛୋଟ ଛୋଟ ମାନେ କାମ ରହୁଛେ ନାଇଁ କେଁ? ହଁ। ଏଟା 4600 ଟଙ୍କା ପଡ଼ବା। 4600 ଟଙ୍କା। 600 ଟଙ୍କା। ଦେଖୁନ୍, ସବୁ କଲେକ୍ସନ ଲିମିଟେଡ୍ ଅଛେ। ଦେଖୁନ୍, ଯାର କଲର ଅପସନ୍ସ ଅଛେ, କଲର ଅପସନ୍ସ ଦେଖେଇଦେମା। ଆର ଯାର ନାଇଁ ନ, ହେତାର ଆପଣ ନାଇଁ ମାଗବେ। ଆଚ୍ଛା, ଦେଖୁନ୍, ଇଟା ଗୁଟେ ବଢ଼ିଆ ଲାଗଲା। ତାର କଲର ଅପସନ୍ସ। କଲର ଅପସନ୍ସ ନାଇଁ କେଁ? ହଁ। ହେଇ ରେଟ୍ ଲାଗବା। ହଁ, ଠିକ୍। ଡିଟେଲରେ ଦେଖୁନ୍। ୱାଓ, ଇ କଲେକ୍ସନ ଦେଖୁନ୍। ଡବଲ ଧଡ଼ି ରାମା ଗ୍ରୀନ। ଡବଲ ଧଡ଼ିରେ ଟିକେ ଲାଇଟ୍ ରାମା ଗ୍ରୀନ ରହୁଛେ। ଦେଖୁନ୍ ଭେରାଇଟି, ଫୁଲ୍ ସାଇନିଂ କଲେକ୍ସନ। ୱାଓ, ଆଞ୍ଚଲଟା ବି ବନେ ସୁନ୍ଦର ଲାଗଲା। ବଡି ସାଇଡଟା ଆପଣମାନେ ଦେଖୁନ୍, ପୁରା ଇ ହିସାବେ ହିଁ ରହେବା। ଇଟା 4100 ଟଙ୍କା। 4100। ଦେଖୁନ୍, ଇଟା ଗୁଟେ କାଏଁ କଲର କି ଏନେ, ପିଆଜ କଲର ବୋଲମା। ପ୍ୟାଟର୍ନ ହେଇଛେ ଦେଖୁନ୍। ସପ୍ଟା, ତଲେ ଆର୍ ଉପରେ ନାଇଁ କେଁ? ଦେଖୁନ୍, ସପ୍ଟା କାମ ରହୁଛେ, ପିଆଜ କଲରରେ ଶାଢ଼ୀ। ଇତାର ମୁହଁଟା କେନ୍ତା ରହେବା ଆମେ ଦେଖିଦେମା। ଦେଖୁନ୍, ପୁରା ପାଖୁ ଦେଖୁନ୍, ସ୍ଲୋ ମୋସନରେ। ଫଟୋ ନଉଥିବେ, ଭୁଲବେ ନାଇଁ। ସ୍କ୍ରିନଶଟ ନଉଥିବେ। ଆର୍ ଟିକ୍ ମାରି କରି ଖାଲି ପଠଉଥିବେ। ବେସ୍, ଯେନ୍ଟା ଭଲ୍ ଲାଗୁଛେ ସାଙ୍ଗେ ସାଙ୍ଗ, ଦେରି ନାଇଁ କରବେ। 4100 ଟଙ୍କା। 4000? 100 ଟଙ୍କା। 4100 ଟଙ୍କା। ଭୁଲବେ ନାଇଁ, ଫଟୋ ନଉଥିବେ। ବ୍ଲୁ କଲର, ଇଟା 4000 ଟଙ୍କା। ଇଟା 4000 ଟଙ୍କା। 4000। ଦେଖୁନ୍, 4000 ଟଙ୍କା ଇଟା ରହେବା। ଆର୍ ଦେଖୁନ୍, ଇ କଲେକ୍ସନ କି, ଆରେ ବାହ, ମସ୍ତ ଲାଗଲା। ଦେଖୁନ୍, ପେପର ଡିଜାଇନ ସାଙ୍ଗେ, ଦେଖୁନ୍, ମିଲନ କାମ ରହୁଛେ। ପୁରା ଶାଢ଼ୀର ଲୁକ୍ ଦେଖୁନ୍, ବ୍ଲାଉଜ ପିସ୍ ବି ରହୁଛେ। Blouse piece. Blouse piece ବି ରହୁଛେ। ଇଟା 4300 ଟଙ୍କାର। ଦେଖୁନ୍, 4300 ଟଙ୍କାରେ କେତେ ହେଭି ୱାର୍କ କଲେକ୍ସନ ଆସୁଛେ, ଦେଖିପାରୁଛନ୍। ତ ଇ ମୌକାର ଫୁଲ୍ ଲାଭ ଉଠାଉନ୍, ଲିମିଟେଡ୍ କଲେକ୍ସନ ଅଛେ। ଏଟା ଦେଖୁନ୍। ହଁ, ଇ କଲେକ୍ସନ ଆମେ ଦେଖମା। ଏଟା ତାର ଆଞ୍ଚଲ ଆଏବା। ହଁ, ଦେଖୁନ୍। ତାର ଫୁଲ୍ ବଡି ଆଏବା। ଫୁଲ୍ ବଡିର କାମ ଦେଖୁନ୍, ଫୁଲ୍ ସ୍କ୍ରିନରେ। ପିଙ୍କ ସାଙ୍ଗେ ବ୍ଲୁ। ହଁ। ଆଚ୍ଛା, ଆଚ୍ଛା, ମସ୍ତ କମ୍ବିନେସନ ହେଇଛେ। ଆଉ ରେଞ୍ଜ କେତେ ରଖିଛନ୍ ସୁମିତ ଭାଇ? ଏଟା କାଟେଗୋରୀ କମା। ଆଚ୍ଛା, ଆଚ୍ଛା, ଆଚ୍ଛା। 4400 ଟଙ୍କା। 4400 ଟଙ୍କା। ବଢ଼ିଆ। ତ ଆମର ସାଙ୍ଗେ ଲାଷ୍ଟ ତକ୍ ଜୁଡ଼ି ହେଇଥନ୍, ପୁରା ସିଲେକ୍ଟେଡ୍ କଲେକ୍ସନ ମାନେ ଆଜି କଭର କର୍ମା। ଦେଖୁନ୍ ଇ ଶାଢ଼ୀ, ଭାଇ ସାହେବ, ଦେଖୁନ୍। ଏଟା ଆଉ ସାଇନିଂ କରବା। ଜବରଦସ୍ତ କଲେକ୍ସନ ଦେଖୁନ୍, ବହୁତ ସାଧା, ସିମ୍ପଲ, ଜେଣ୍ଟଲ କଲେକ୍ସନ ହେଇଛେ, ପୁରାପୁରି ଅଫିସିଆଲ କଲେକ୍ସନ ହେ। ଦେଖୁନ୍, ଫୁଲ୍ ଅଫିସିଆଲ କଲେକ୍ସନ ଦେଖିପାରୁଛନ୍। ଆର୍ କାଣା କହେମି ସୁମିତ ଭାଇ, କେତେ ରେଟ୍ ଲଗାବେ ଇ ଶାଢ଼ୀ? ଏଟା ରେଟ୍ ପହଲା ନୁ, ଆପଣ ଖାଲି କଲର ଅପସନ୍ ବି ଦେଖିଦଉନ୍। ଆଚ୍ଛା, ଇତାର କଲର ମାନେ ବି ଦେଖମା। क्या बात है, दिल जीत लिया। Blue colour, pink colour. ଆଚ୍ଛା, ଆଚ୍ଛା। ରେଟ୍ ହଉଛି 4600 ଟଙ୍କା। ଆଚ୍ଛା, ଦେଖୁନ୍, ତିନିଟା ଭେରାଇଟି ମିଲୁଛେ। ଆଉ ଦେଖୁନ୍, ଆଉ ଗୁଟେ ଇଟା ମେରୁନରେ ଅଛେ। ଇଟା କାଣା ସିଙ୍ଗଲ ଧଡ଼ି। ଖାସ୍ କରି ତାର କଲରଟା ମତେ ବଢ଼ିଆ ଲାଗଲା। ଆଉ ମାଛ ଧଡ଼ି ଆସବା। ମାଛ ଧଡ଼ି ଆସବା, ନାଇଁ କେଁ? ହଁ। ଦେଖୁନ୍, ଗୁଟା ଗୁଟା ମାଛ ପୁରା କ୍ଲିୟର କ୍ଲିୟର ଜଣା ପଡୁଛେ। ଆଉ ଶାଢ଼ୀର ଲୁକ୍ ଦେଖୁନ୍, ପୁରା ଅଫିସିଆଲ କଲେକ୍ସନ। ଦେଖିପାରୁଛନ୍? ଦେଖୁନ୍, ପୁରା official collection. Official colour ବି ଆଏବା। ଏଟା 4300 ଟଙ୍କା ପଡ଼ବା। 4300 ଟଙ୍କା। ଦେଖୁନ୍, ଇ ଶାଢ଼ୀ ଯଦି ଆପଣମାନେ ନେବେ, 4300 ଟଙ୍କା ପଡ଼ବା। ଦେଖୁନ୍ ଇ କଲେକ୍ସନ, ୱାଓ! ଦେଖିପାରୁଛନ୍, ତଲୁ ଉପର ତକ୍ ବଢ଼େ ନି ବଢ଼େ ନର୍ତ୍ତକୀ ରହୁଛନ୍। ଆଉ ପୁରା ଶାଢ଼ୀର ଲୁକ୍ ଦେଖୁନ୍, ୱାଓ! ଏତେ ବଡ଼ ନର୍ତ୍ତକୀର ସମ୍ବଲପୁରୀ ଶାଢ଼ୀ ଫାର୍ଷ୍ଟ ଟାଇମ୍ ଦେଖବାକେ ମିଲଲା। ଆଉ ପୁରା ଶାଢ଼ୀର ଲୁକ୍ ଆପଣମାନେ ଦେଖିପାରୁଛନ୍, ଉପରୁ ମସ୍ତ ସେ ଝାଲେର ଲେଖେଁ ଫୁଲମାଲା ଡିଜାଇନ ରହୁଛେ। ଏଟା 4200 ଟଙ୍କା ପଡ଼ବା। ଆଉ ତାର ଯୋଡ଼େ ଅଛେ, ଦୁଇ ପିସ୍ ଅଛେ। ଇ ଶାଢ଼ୀ ଦୁଇ ପିସ୍ ମିଲିଯିବା? ପିସ୍ ମିଲିଯିବା। ୱାଓ, 4200 ଟଙ୍କା ରେଞ୍ଜ ରଖିଛନ୍ ସୁମିତ ଭାଇ। ନେକ୍ସଟ ଦେଖୁନ୍, ପୁରା ସୁପର ଫାଇନ୍ କ୍ୱାଲିଟିରେ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ସୁପର ଫାଇନ୍ କ୍ୱାଲିଟି। ବ୍ଲାକ୍ ଆଞ୍ଚଲ ନାଇଁ କେଁ? ନାଇଁ, ନାଇଁ, ବ୍ଲୁ ଆଞ୍ଚଲ। ଆଚ୍ଛା, ତ ଇଟା ବ୍ଲାକ୍ ନୁହେଁ, ନେଭି ବ୍ଲୁ। ନେଭି ବ୍ଲୁ ରହୁଛେ। ଦେଖୁନ୍, ପୁରା ଶାଢ଼ୀର ଲୁକ୍। ଏଟା ତାର ଫୁଲ୍ ବଡି ଏନ୍ତା ଆସବା। ଏଟା 4600 ଟଙ୍କା ପଡ଼ବା। 4600। 600। ଦେଖୁନ୍, ଇ ଶାଢ଼ୀ ନେବେ, 4600 ପଡ଼ବା। ଇ ଦୁଇଟା ଡିସପ୍ଲେ କରାହେଇଥିଲା, ଦେଖବେ। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବଡିଟା ନୀଲି ରହୁଛେ ନି? ହଁ, ନୀଲି ଲାଲ ରହୁଛେ, ଆର୍ ଲାଲ, ସପ୍ଟା ପ୍ୟାଟର୍ନ ମାନେ ବି ଦେଖୁନ୍, ଏଟାର ଆଞ୍ଚଲ ଦେଖୁନ୍। ବଢ଼ିଆ ବାନ୍ଧ ପଡ଼ିଛେ। ଆର୍ ପୁରା ଶାଢ଼ୀର ଲୁକ୍ ଆପଣମାନେ ପାଖୁ ଦେଖୁନ୍, ଜାନି ପାରବେ କାମ କେନ୍ତା ରହୁଛେ। ଆଚ୍ଛା। ଏଟା 5000 ଟଙ୍କା ପଡ଼ବା। 5000 ଟଙ୍କା। ଗୁଟେ ଗୁଟେ କରି ଆଜି ସବୁ କଲେକ୍ସନକେ କଭର କର୍ମା, ବଛା ବଛା କଲେକ୍ସନ ଦେଖମା। ଦେଖୁନ୍ ଇ ଶାଢ଼ୀ ପୁରା ଚକଚକି ଯାଉଛେ, ଆପଣମାନେ ଦେଖିପାରୁଛନ୍, ସପ୍ଟା କାମ ରହେବା। ଆର୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ, ଫୁଲ୍ ସାଇନିଂ କଲେକ୍ସନ। ସେଟା କାଣା ଦିହେଁ ଗୁଟେ ବକ୍ସ ଭିତରେ ଫୁଲ୍ ଫୁଲ୍ ଡିଜାଇନ ରହୁଛେ। ଦେଖୁନ୍, ମୁହୁଁଟା କେତେ ବଡ଼ ରହୁଛେ। ଏଟା ତାର ଆଞ୍ଚଲ। ଏ ବ୍ଲାଉଜ ପିସ୍ ଆଭେଲେବଲ ନାଇନ। ଏଥି ବ୍ଲାଉଜ ପିସ୍ ନାଇନ। ନାଇନ, କାଏଁ ଯେ କି ଏଟା ପିଓର ସପ୍ଟା। ସପ୍ଟା ଅଛେ। ଦେଖୁନ୍ କଲେକ୍ସନ। ଏଟା କେତେରେ ଛାଡ଼ବେ? ଏଟା? ହଁ? ଏଟା 5300 ଟଙ୍କା। 5300। ହଁ, ଡବଲ ଧଡ଼ିରେ, ଡବଲ ସପ୍ଟା ଅଛି ଦେଖୁନ୍। ଦୁଇଟା। ଠିକ୍, ଠିକ୍, ଠିକ୍। ମାତ୍ର 5300 ଟଙ୍କା। ଦେଖୁନ୍, 5300 ଟଙ୍କାର କଲେକ୍ସନ। ଗୁଟେ ଷ୍ଟକ୍ ଅଛେ, ଯାହାର କିସ୍ମତରେ ରହେଲା ସେ ନେବା। ଆଚ୍ଛା, ଯାହାର କିସ୍ମତରେ ରହେବା ସିଏ ହିଁ ପାଇବେ। କିସ୍ମତ ବେଲେ ହେନ୍ତା ନାଇଁ, ମତଲବ ଯାହାର ଯିଏ ପହେଲା କଣ୍ଟାକ୍ଟ କରବେ। କଣ୍ଟାକ୍ଟ କଲେ ଫିର ଘରୁ ନାଇଁ ଗଲେ ବୋଲି କହି ନା ପାରେ। କହି ନାଇଁ ହୁଏ। ହଁ। ତ ଦେଖୁନ୍, ଇନେ ଅନଲାଇନ ଅଫଲାଇନ ଦୁହିଟା ଚାଲୁଛେ। ଆଉ ଯହ କରି ଅଫଲାଇନ ଚାଲସି, ହେଥିର୍ ଲାଗି ଅନଲାଇନ ଟିକେ ଆମେ ବେଶୀ ସୁବିଧା ଦେଇ ନା ପାରୁ, ଫିର ବି ଦେସୁଁ। ଦଉଛନ୍। ଦଉଛୁଁ। କାଇଁ ଆପଣ ତ ଦେଖିଲେ ପାର୍ସଲ ମାନେ। ଦେଖୁନ୍, ଦେଖୁନ୍, ଡାର୍କ କଫି ବଡିରେ ରେଡ୍ ଧଡ଼ି, ରେଡ୍ ଆଞ୍ଚଲ ଆସବା। ଆଉ ଆଞ୍ଚଲର କାମ ଆପଣମାନେ ଦେଖୁନ୍, କେତେ ସୁନ୍ଦର ଡିଜାଇନ ଦିଆ ହେଇଛେ। ଆର ଫୁଲ ବଡି ଦେଖୁନ୍। ପୁରା ଦିନ ସାରା କାମ ଦେଖୁନ୍, ପୁରା ଗୋଲ୍ଡେନ କଲରରେ କାମ ଦେଇଛନ୍। ଆଉ ଏଇଟା ପଡ଼ବା 4800 ଟଙ୍କା। 4800 ଟଙ୍କା। ତ ଜଲଦି ଜଲଦି ଭିଡିଓକେ ଆପଣମାନେ ଜଲଦି ଜଲଦି ଗୁଟେ ଲାଇକ୍ କରିଦଉନ୍। ପିଙ୍କ କଲରରେ ଟେରାକୋଟା ଡିଜାଇନ, ପୁରା ପୁରି ଟେରାକୋଟା। ଆଉ ଚ୍ୟାନେଲ ଥି ନୂଆ ଅଛନ୍ ତ ସବସ୍କ୍ରାଇବ କରିଦଉନ୍, ଆଉ ଭୁଲବେ ନାଇଁ ସେୟାର କରବାଟା। ଏଟା ତାର ଆଞ୍ଚଲ। ବଡିଟା ଆରଖେ ଦେଖିଦେମା। ଏଟା ବଡି। ଆଉ ଭିଡିଓ ଆପଣଙ୍କୁ କେନ୍ତା ଲାଗୁଛେ ଗୁଟେ ପ୍ୟାରା ସା କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍ ଇ ଶାଢ଼ୀ। ଏଟା 5300 ଟଙ୍କା। 5300 ଟଙ୍କା ପଡ଼ବା। ପିଙ୍କ କଲର ନାଇଁ କେଁ? ହଁ, ଏଇଟା ଦେଖୁନ୍ ସୁମତି କଲରରେ। ଏଟା ସୁମତି କଲରରେ। ୱାଓ। ଆଉ ମାଛ ଧଡ଼ି ଆସବା ଦେଖୁନ୍। ପାଟ ସୂତା ଧଡ଼ି ମାଛ ଡିଜାଇନ। ମାଛ ଡିଜାଇନ। ଆଉ କେତେ ବଢ଼ିଆ କାମ ଯେ ଦେଖୁନ୍, ସାନ ସାନ ଗଛ ଲେଖୁନ୍ କାମ। ପୁରା କ୍ଲିୟର ୱାର୍କ ରହୁଛେ। ହଁ। ଆର ପୁରା ଆଞ୍ଚଲର କାମ ଦେଖୁନ୍। ତାର ଆଞ୍ଚଲ ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଆଇବା, କେତେ ବଡ଼ ଆଞ୍ଚଲ। ପାଖୁ ଇଟା ଦେଖମା, ଇଟା କେନ୍ତା ଡିଜାଇନ ରହୁଛେ? ଏଟା ଚକ୍ର ଡିଜାଇନ ହେଇଛେ ଦେଖୁନ୍। ଆଚ୍ଛା, ଆଚ୍ଛା। ସୁମିତ ଭାଇ, ବଡି ସାଇଡ୍ ପଲଟି କରିଦେବେ। ଆଉ ପୁରା ଫାଇନାଲ ରେଟ୍ କହୁନ୍, ପଦେ ଥି। ପଦେ ଥି? ପୁରା 5। Round figure? ପୁରା ରାଉଣ୍ଡ ଫିଗର 5। 5000 ନାଇଁ କେଁ? ହଁ। ଠିକ୍। ଦେଖଲେ, ଆଉ ଇ କଲେକ୍ସନ ତ ଆହୁରି ସୁନ୍ଦର ଲାଗୁଛେ ଦେଖୁନ୍। ପୁରା ସେ କାଁ ବୋଲସନ୍ ଯେ, ମତେ ତ ସେ ମାଛକାତି ଲେଖେ ଲାଗୁଛେ, ସେ ମୟୂରୀ ଦିହେଁ ଯେନ୍ତା ଥିସି, ଡିଜାଇନ ପୁରା ହେନ୍ତା ବି ଲାଗୁଛେ। ଯେନ୍ତା ଆଞ୍ଚଲ ଅଛି, ହେନ୍ତା ବଡି ଆସବା ଦେଖୁନ୍। ଆଚ୍ଛା, ପୁରା ମ୍ୟାଚିଂ ମ୍ୟାଚିଂ ନାଇଁ କେଁ? ଆଉ ଏଟାର ବର୍ଡର ଦେଖୁନ୍ କେତେ ବଡ଼। ପୁରା ଦେଖୁନ୍, ଧଡ଼ି କମ୍ ଧଡ଼ି ରହୁଛେ। ଆର୍ ଦେଖୁନ୍, ପୁରା ଶାଢ଼ୀର ଲୁକ୍, ପୁରା ଏନ୍ତେ ହିଁ କାମ ରହେବା ଟୋଟାଲ ବଡିରେ। ଏଟା 4800 ଟଙ୍କା ପଡ଼ବା। 4800। ଦେଖୁନ୍, କାମ ଅଧିକା ଆଉ ଦାମ କମ୍। ଏଟା ଦେଖୁନ୍, ପୁରା ନୂଆ ଡିଜାଇନ। ନୂଆ ଡିଜାଇନ। ଏଟା ଆଞ୍ଚଲ। ଦେଖୁନ୍, ପୁରା ନ୍ୟୁ କଲେକ୍ସନ। ୱାଓ, ଓ ଭାଇ, क्या गजब कलेक्शन है। ଏ ଦେଖୁନ୍, ସାଙ୍ଗେ ସାଙ୍ଗେ ନେଇ ଯାଉନ୍, ଇ ଶାଢ଼ୀ ରହେ ନାଇଁ। ଏଟା ଦୁଇ ପିସ୍ ଅଛେ ଦେଖୁନ୍। ଆଚ୍ଛା, ଦୁଇ ପିସ୍। ଦେଖୁନ୍, ଆଇସର ମାଇସର ଲାଗି। 5200 ଟଙ୍କା ପଡ଼ବା। 5200, ଦେରେନ୍ ଜେଠେନ୍ ଲାଗି ମ୍ୟାଚିଂ ମ୍ୟାଚିଂ ପୁରା କଲେକ୍ସନ ରହୁଛେ। ଆଉ ଦେଖୁନ୍, ବାହ, ଦେଖୁନ୍, ଶାଗୁଆ ଶାଢ଼ୀରେ ରେଡିୟମ ଲାଇଟ୍ ଲଗା ହେଇଛେ ବଲବେ ଆପଣମାନେ। ଆର୍ ବଡି କାମ ଦେଖୁନ୍, ଆର୍ ଧଡ଼ି କାମ ଦେଖୁନ୍, କେନ୍ତା ହେଇଛେ ଆପଣମାନେ ଦେଖିକି ଜାନି ପାରୁଛନ୍। क्या बात है! ଏଟା ତାର ଫୁଲ ବଡି। ଦେଖୁନ୍, ପୁରା ବାଟ ସାରା ଚମକୁଥିବା ଶାଢ଼ୀ ଯେନ୍ କିସମେ ହେଇଛେ, ପୁରା ରେଡିୟମ ଲେଖେ ଚମକୁଛେ ଶାଢ଼ୀ। ଏଟା 5400 ଟଙ୍କା। 5400 ଟଙ୍କା। ଏଟା ବି ଗୁଟେ ଦେଖୁନ୍। 5400 ଟଙ୍କା। ବାପ ରେ ବାପ, ଦେଖୁନ୍, ମାନେ ବାନ୍ଧ ସାଙ୍ଗେ ସପ୍ଟା ରହୁଛେ, ଦେଖି ପାରୁଛନ୍? ଦେଖମା, ଦେଖମା, ପୁରା ଡିଟେଲରେ ଦେଖମା, ପୁରା ଅଲ୍ଟ୍ରା ଜୁମ୍ ହିସାବେ ଦେଖମା। ଦେଖୁନ୍, ସୁମିତ ଭାଇ, ତାର ଦାମଟା କନଫର୍ମ ନାଇଁ କଲେ? କଲି ଯେ, 5400। ସରି, ପାସରି ନେଲି। 5400, 5400। କଲେକ୍ସନ ଦେଖୁନ୍, ଏଟା ନୂଆ କଲର ଆଇଛେ। ଦେଖୁନ୍। ଇତାର ଆପଣ ପିଙ୍କ କଲର ଦେଖିଛନ୍, ଗ୍ରୀନ କଲର ଦେଖିଛନ୍, ଇତାର ଇ କଲର ବି ଦେଖିଛନ୍। ଖାଲି ମୋର ଭିଡିଓରେ ଦେଖିଛନ୍। ଆଚ୍ଛା। ତିନି କଲର। ଆଜି ବ୍ଲୁ କଲର ବି ଦେଖା ହଉଛେ। ବ୍ଲୁ କଲର ବି ଦେଖା ହଉଛେ। ହଁ। ତ ଆଜିର ଭିଡିଓକେ ଲାଷ୍ଟ ତକ୍ ଯଦି ନାଇଁ ଦେଖବେ ତ କେଛଡ଼େ ହାଫସି ହଉଥିବେ, ମୁଡ ପିଟି ହଉଥିବେ। ଦେଖୁନ୍, ପୁରା ଲାଷ୍ଟ ତକ୍ ଦେଖୁନ୍ କଲେକ୍ସନ। ଏଟା ତାର ଆଞ୍ଚଲ। ଏଟା ତାର ଫୁଲ ବଡି ଦେଖୁନ୍। क्या बात है! ଦେଖୁନ୍, ପୁରା ପାଟ ଲେଖେ କଲେକ୍ସନ। ଏଟା 4800 ଟଙ୍କା। 4800 ଟଙ୍କା ରହେବା। ଆଉ ଇ ଶାଢ଼ୀ ଦେଖୁନ୍, ଏଟା ଗୁଟେ ମସ୍ତ ଲାଗଲା। Orange colour. Orange colour ନାଇଁ କେଁ? ବାପ ରେ! ଦେଖୁନ୍, ସେ ହାଫ ହାଫ ହିସାବେ ଅଛେ, ବାକି ଯେନ୍ ଡିଭାଇଡ ହେଇଛେ, ସେଟା ଟିକେ ତଲେ ରହୁଛେ। ଏଟା ଆଞ୍ଚଲ। ହଁ। ଏଟା ତାର ଫୁଲ ବଡି ଦେଖୁନ୍। ଦେଖମା ପୁରା ପାଖୁ, ଏ ଦେଖୁନ୍, ପୁରା ସେ ରାଜା ମହାରାଜା ଯେନ୍ତା ଭଟାକେ ବାହାରଲେ ସବୁ ସୈନ୍ୟ ବାହିନୀ ମାନେ ସେ ମୁହୁରି ବଜାସନ୍, ହେନ୍ତା ପୁରା ମୁହୁରି ବଜଉଛନ୍। ଏଟା 4800 ଟଙ୍କା ପଡ଼ବା। 4800। ଏଟା ଗୋଟେ ଦେଖୁନ୍, ପିଙ୍କ କଲର। ପୁରା ନୂଆ ଆଇଛେ। ଆଚ୍ଛା, ପିଙ୍କ କଲରରେ ପୁରା ନୂଆ। ପୁରା ପୁରି ନୂଆ ମୟୂର ଶାଢ଼ୀ ଦେଖୁନ୍। ମୟୂର ଶାଢ଼ୀ ନାଇଁ କେଁ? ଦେଖୁନ୍। ଏଟା ତାର ଆଞ୍ଚଲ। କେନ୍ତା ହେଇଛେ ଆପଣମାନେ ଦେଖି ପାରୁଛନ୍। ଫଟାଫଟ ଲାଇକ୍ କରୁନ୍ ସୁମିତ ଭାଇ ଲାଗି। ଏଟା ତାର ଫୁଲ ବଡି ଦେଖୁନ୍। ଦେଖୁନ୍। ଏଟା ବି 4800 ଟଙ୍କାର। 4800। ଟଙ୍କା। ସୁମିତ ଭାଇ ଲାଗି ଫଟାଫଟ ଲାଇକ୍ କରୁନ୍। ବହୁତ ମେହନତ କଲା ପରେ ଇ ସବୁ କଲେକ୍ସନ, ଇ ଶାଢ଼ୀ କଲେକ୍ଟ କରୁଛନ୍। ସବୁ ହପ୍ତା ନୂଆ ନୂଆ କଲେକ୍ସନ ଆନା ହଉଛେ, ସବୁ ହପ୍ତା। ସବୁ ହପ୍ତା। ତ ଦେଖୁନ୍। ଏଟା କି ଯାକେ ମିଲୁଛେ ମିଲୁଛେ, ଯାକେ ନାଇଁ ମିଲବାର ଫିର ବି ଚେଷ୍ଟା କରୁଛୁ କି ମିଲୁ। ଦିଲାବାର ଲାଗି। ହଁ, ଏଟା ଦେଖୁନ୍। ଷ୍ଟାର ସପ୍ଟାର ଆଇଛେ। ଟ୍ରେଣ୍ଡିଂ ପ୍ୟାଟର୍ନରେ ଦେଖୁନ୍, ଶାଢ଼ୀ ଦେଖୁନ୍ ସୁମିତ ଭାଇ, ଟ୍ରେଣ୍ଡିଂ ପ୍ୟାଟର୍ନରେ ଇହାଦେ ବହୁତ ଡିମାଣ୍ଡ ରହୁଛେ ଷ୍ଟାର ସପ୍ଟାରେ। ତାର ଆଞ୍ଚଲ ହେବା। ଏଟା ଫୁଲ୍ ବଡି। ଦେଖିପାରୁଛନ୍, ପୁରା ସେ କାଁ ବୋଲସନ୍ ଯେ ପ୍ରିମିୟମ୍ ଶାଢ଼ୀ ଲେଖେ ୱାର୍କ ରହୁଛେ। ଦେଖୁନ୍, ପୁରା ପ୍ରିମିୟମ୍ ଶାଢ଼ୀ ବଲବେ ଆପଣମାନେ। ରେଞ୍ଜ କେତେ କହୁଛନ୍? ଏଟା 5200 ଟଙ୍କା। 5200। ଦେଖୁନ୍, 5200 ଆପଣଙ୍କୁ ପଡ଼ବା। କଲେକ୍ସନ ମାନେ ଯେନ୍ ଦେଖା ହଉଛେ, ବହୁତ ଜଲଦି ଜଲଦି ହିଁ ସରି ଯାସି। ଜଲଦି ଜଲଦି ସରି। ଭିଡ଼ ହେସି। ଅନଲାଇନ ଲାଗି ଫେର ମାଙ୍ଗସନ୍ ବେଲେ ଫଟୋ ଦିଅ, ଏଟା ଦିଅ। ହେଥିଲାଗି ଆମେ ଫୁଲ୍ ଆଞ୍ଚଲ ଦେଖେଇ ଦଉଛୁ, କାହିଁକି ଜାନି ପାରବ କି ଶାଢ଼ୀ ଅଛେ, ଆଉ ତୁରନ୍ତ ଅର୍ଡର କର। ଆଚ୍ଛା, ଆଚ୍ଛା। ଫଟୋ ଦେବାର ତ ୱେଟ୍ କରବେ ବେଲେ ଶାଢ଼ୀ ସରି ଯାଇଥିବା ନ, ଫେର ଆମକୁ ଦୋଷ ନାଇଁ ଦେବେ। ଦେଖୁନ୍। ଏଟା ଗୋଟେ ଦେଖୁନ୍। ସବୁ ଖାସ୍ ଖାସ୍ ଡିଜାଇନ ଉପରେ ଶାଢ଼ୀ ଦେଖୁନ୍, ସବୁ ଖାସ୍ ଖାସ୍ ଡିଜାଇନ ଉପରେ। ଆଉ ଏଇଟା ଯେନ୍ ଆପଣଙ୍କୁ ଯେତେ ବି ରେଟ୍ କୁହା ହଉଛେ, ସବୁଟା ଫିକ୍ସ ରେଟ୍ କୁହା ହଉଛେ। ଆଚ୍ଛା। ବାର୍ଗେନିଂ ରେଟ୍ ନାଇଁ କୁହା। ହଁ। ଏଟା ସବୁ ଫିକ୍ସ ରେଟ୍ କୁହା ହଉଛେ। ତ ଏଇଟା ସବୁ ରିଟେଲ ପ୍ରାଇସ୍ କି ହୋଲସେଲ ପ୍ରାଇସ୍? ପ୍ରାଇସ୍ ବତାଉଛୁ ବୋଲେ ହୋଲସେଲ ପ୍ରାଇସ୍। Wholesale price. ଆର୍ ପ୍ରାଇସ୍ ଯଦି ନାଇଁ ବତାଉଁ ବୋଲେ ବାର୍ଗେନିଂ କରବେ ଆପଣ, ଯାଣା ବି କରବେ, ଟେନସନ ନାଇଁ। ରିଟେଲିଂ ପ୍ରାଇସ୍ ଲାଗବା। ରିଟେଲିଂ ପ୍ରାଇସ୍ ଲାଗିଯିବା। ହେଥିଲାଗି ଆପଣଙ୍କୁ ହୋଲସେଲ କହୁଛୁ। ଦେରି ନାଇଁ କରୁନ୍ ବୋଲ। ରେଟ୍ ବତାଉଛୁ ବୋଲେ ହୋଲସେଲ ରେଟ୍। ଆଚ୍ଛା। ଠିକ୍। ବେପାରୀ ମାନଙ୍କର ଲାଗି ଅଲଗା ରେଟ୍ ହେ। ଆପଣ ଘରକେ ଭିଜିଟ କରବେ। ସେଟା ଫୋନରେ କଥାବାର୍ତ୍ତା ନାଇଁ ହୁଏ। କଥାବାର୍ତ୍ତା, ହଁ। ନାଇଁ ହୁଏ। ଦେଖୁନ୍। ଡାଇରେକ୍ଟ ଘରକେ ଭିଜିଟ କରବେ। ଡାଇରେକ୍ଟ ଘରକେ ଆସବେ। ଏଟା ଶାଢ଼ୀ। ଏଟା ତାର ବ୍ଲାଉଜ ପିସ୍ ୱାର୍କ। ଆଚ୍ଛା, ୱାର୍କ ରହୁଛେ। ଆଚ୍ଛା, ବଡି ସାଇଡଟା ଭଲସେ ଦେଖିଦେମା। ବ୍ଲାଉଜ ପିସ୍ ୱାର୍କ କଲେକ୍ସନ ଦେଖିଛନ୍ ସିଙ୍ଗଲ ଧଡ଼ି ଉପରେ, ଆଉ ଧଡ଼ି ସପ୍ଟା ସାଙ୍ଗେ। ଆଉ ଇଟା କେତେରେ ଛାଡ଼ବେ? ଏଟା 5300 ଟଙ୍କା। क्या बात है, 5300ରେ ଧଡ଼ି ସପ୍ଟା ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଦେଖୁନ୍ କଲେକ୍ସନ, ଫଟାଫଟ ନେଇ ଯାଉନ୍, ଇ କଲେକ୍ସନ ବନେ ସୁନ୍ଦର ହେଇଛେ। ଏଟା ଗୋଟେ ଦେଖୁନ୍। ବ୍ଲୁ କଲରରେ ଟେରାକୋଟା ଡିଜାଇନ ଅଛି। ଆଚ୍ଛା, ବ୍ଲୁ ବଡିରେ ଗୋଲ୍ଡେନ ୱାର୍କ। ଦେଖୁନ୍ କେନ୍ତା ସାଇନିଂ ହଉଛେ, ଗୁଟେ ଗୁଟେ ଡିଜାଇନ ଫୁଲ୍ ହାଇଲାଇଟ୍ ହଉଛେ। ଏ ତାର ଆଞ୍ଚଲ। ଆର୍ ଦେଖୁନ୍ ପୁରା ବଡିର ଲୁକ୍। ଫୁଲ୍ ବଡି ଦେଖୁନ୍। ଏଟା ଗୋଟେ ଦେଖିଲେ, ଅରେଞ୍ଜ କଲର ଗୋଟେ ଆଭେଲେବଲ ହେଇଯିବ। ଆଚ୍ଛା, ଇ ଡିଜାଇନରେ ଅରେଞ୍ଜ କଲର ବି ଆସୁଛେ। 4700। 4700। 4700 ଟଙ୍କା ରହେବା। ଆର୍ ଦେଖୁନ୍ ଇଟା, ଆରେ ୱାହ, ସେ ଥାନ ଶାଢ଼ୀ ଲୁକ୍‌ରେ ଇଟା ଡବଲ ଧଡ଼ି। ଡବଲ ଧଡ଼ି ନାଇଁ, ବଡ଼ ଧଡ଼ି। ବଡ଼ ଧଡ଼ି। ବହୁତ ଶସ୍ତା ରେଟ୍ ଅଛି। ବହୁତ ଶସ୍ତା ରେଟ୍ ଅଛି। ହଁ। ଆପଣ ପୁରା ପହଲା ଶାଢ଼ୀ ଦେଖି ଦଉନ୍। ଶାଢ଼ୀ ପହଲା ଦେଖମା। ହଁ, ଏଟା ଦେଖୁନ୍, ତାର ଡବଲ ଧଡ଼ିର ଆଞ୍ଚଲ ଦିଆ ହେଇଛି, ଦେଖୁନ୍। ଆଚ୍ଛା, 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 ଡବଲ ଧଡ଼ିର ଆଞ୍ଚଲ ଦିଆ ହେଇଛି। ଆର୍ ଦେଖୁନ୍, ମାନେ ଉଷାର ଧଡ଼ି ରହୁଛେ। ପୁରା ବଡ଼ ବାବା। ଆର୍ ଦିହିଟା ଦେଖୁନ୍, ସେ ମାନେ କାଁ ଥାନ ଶାଢ଼ୀର ଡିଜାଇନ ଦିଆ ହେଇଛି। ଆଉ କେଡ଼େ ବଡ଼ ଧଡ଼ି ଦେଖୁନ୍। ମାଛ ଧଡ଼ି, ଡବଲ ଧଡ଼ି ପୁରା ଦେଇଛେ। ଏ ଦେଖୁନ୍। ଏଟା କେତେ ରେଟ୍ ହେବାର କଥା? କିଛି ନା ହେଲେ ବି ତ 4800 ଉପରକେ ଯିବା। ନାଇଁ, ନାଇଁ, 4800 ହିଁ ପଡ଼ବା। 4800? ହିଁ ପଡ଼ବା। क्या बात है, ମୋର ଅନ୍ଦାଜ ଶକ୍ତି ବଢ଼ିଗଲାନ ତାହେଲେ। ତାର ଆଉ ଗୋଟେ ଏଇଟା ବି ଅଛି। ହଁ। ଦେଖୁନ୍। ଆଉ ଗୋଟେ କଲର ବି ଅଛି, ଦେଖୁନ୍। ଏଇଟା। ଦେଖୁନ୍, ଦୁଇଟା ଡିଜାଇନରେ ଭେରାଇଟି। ସେଇ ସେମ୍ ରେଞ୍ଜରେ ରହେବା, ସୁମିତ ଭାଇ? ସୁମିତ ଭାଇ? ହଁ, ହଁ, ସେମ୍। ସେମ୍ ରେଞ୍ଜରେ ରହେବା ନା? ହଁ। ଆଚ୍ଛା। ଏଇଟା ବି ଗୋଟେ ଦେଖୁନ୍। ଦେଖୁନ୍। ଦୁଇ ପିସ୍ ଅଛି। ଆଚ୍ଛା। ଦେଖୁନ୍। ହେଲା? ଯିଏ ନେବେ, ନେବେ। ଯିଏ ନେବାକେ ଚାହୁଁଛନ୍, ଫଟାଫଟ ନେଇଯାଉନ୍। ଦୁଇଟା ଅଛେ ବର୍ତ୍ତମାନ। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କରେ ଶାଢ଼ୀ ମାନେ ଯେନ୍ ଦେଖେଇଥିଲି, ଏଇଟା ଆହୁରି ତିନିଟା ଅଛି। ଅଛି। ହଁ। ଆଚ୍ଛା। ଏଇଟା ଆପଣ ଘରକେ ଭିଜିଟ କରବେ ବେଲେ ଜାନି ପାରବେ, ଦେଖି ପାରବେ। ଏଇଟା ଦେଖୁନ୍। ଆପଣଙ୍କୁ ଦେଖେଇଥିଲି ନା? ଜଷ୍ଟ ଟିକେ ଆଇଡିଆ ଲାଗି। ହଁ, ଏଇଟା ଦେଖା ହେଇଥିଲା, ଏଇଟା ଅଲଗା କଲର। ଏଇଟା ଅଲଗା କଲର। ହଁ, ଏଇଟା ମାନେ ଦେଖୁନ୍, ଦେଖି ସୂତା ଖୋଲି ଦେଖି ଦଉଛେ ଏଇଟା। ସବୁ ବ୍ଲାଉଜ ପିସ୍‌ରେ ୱାର୍କ ଆଇବା। ୱାର୍କ ଆସବା ନାଇଁ କେଁ? 5300 ଟଙ୍କା। 5300। ଆପଣ ଟିକ୍ ମାରି କରି ଖାଲି ପଠେଇଦେବେ। ଆମେ ଫୁଲ୍ ଫଟୋ ପଠେଇଦେବୁ। ପଠେଇଦେବେ। ଠିକ୍। ଦେଖୁନ୍ ଇ କଲେକ୍ସନ। ହଁ। ଆଉ ଏଇଟା ବି ବ୍ଲାଉଜ ପିସ୍‌ର ୱାର୍କ ଆସବା। ହଁ। ଯେନ୍ଟା କି ଆସବା ଏଇଟା। ହଁ। 4800 ଟଙ୍କାରେ ବ୍ଲାଉଜ ପିସ୍। 4800ରେ? ବ୍ଲାଉଜ ପିସ୍ ୱାର୍କ ଆସବା। ଏଇଟା ଦେଖୁନ୍। ଇଣ୍ଡିପେଣ୍ଡେଣ୍ଟ ଲାଇଟ୍ କଲର ଆଉ ଓ ଭାଇ, ଦେଖୁନ୍, 4800, 4800 ଟଙ୍କା ସମ୍ବଲପୁରୀ ଶାଢ଼ୀର ବ୍ଲାଉଜ ପିସ୍ ୱାର୍କ। ଉପରେ ଆପଣଙ୍କର ଲାଗି ବହୁତ ନୂଆ ନୂଆ କଲେକ୍ସନ ଆନବା ଲାଗି। ଦେଖୁନ୍, ମୋର୍ ଚ୍ୟାନେଲରେ ଯଦି ନୂଆ ଅଛନ୍, ସବସ୍କ୍ରାଇବ କରୁନ୍। ସୁମିତ ଭାଇଙ୍କର ଯାହା ନୂଆ କଲେକ୍ସନ ଆଏବା, ଆପଣମାନେ ସବୁଠୁ ପହେଲା ଦେଖିକରି ଘିନି ପାରବେ। ଏଇଟା ଗୋଟେ ବ୍ଲୁ କଲରରେ। ୱାଓ, ଆର୍ ଗୋଟେ କଲେକ୍ସନ ଦେଖୁନ୍, ଟି ବ୍ଲୁ ଆଉ ରେଡ୍ କଲରରେ ପୁରା ସଫା ସୁତର ପରଛା କଲେକ୍ସନ ଦେଖୁନ୍, ପୁରା ପରଛା କଲେକ୍ସନ। ଗୁଟେ କଲର ଇଆଡ଼୍ ସିଆଡ଼୍ ନେଇ କି ଡିଜାଇନ ବି ଇଆଡ଼୍ ସିଆଡ଼୍ ନେଇ। ଏଇଟା ତାର ଫୁଲ୍ ବଡି ଆସବା। ଦେଖୁନ୍। ଯେନ୍ଟା କି 4300 ଟଙ୍କା ପଡ଼ବା। 4300। 300 ଟଙ୍କା ପଡ଼ବା। ଆଜି ପୁରା କମ୍ କମ୍ ଦାମରେ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଦେଖବାକେ ମିଲୁଛେ। ଆଉ ଇଟା ଗୋଟେ ଦେଖୁନ୍, ଆପଣଙ୍କୁ ବହୁତ ବଢ଼ିଆ ଲାଗବା, ପୁରା ସାଇନିଂ କଲର ଉପରେ କଲେକ୍ସନ ହେଇଛେ। ରାମା ଗ୍ରୀନ ଆଉ ଲାଲ କଲର ନାଇଁ କେଁ? ଦେଖୁନ୍ ପୁରା ଶାଢ଼ୀର ଲୁକ୍ ଦେଖି ପାରୁଛନ୍, କେନ୍ତା ବାନ୍ଧ ରହୁଛେ। ଆରେ ବାପରେ, ଇ ଶାଢ଼ୀରେ ସପ୍ଟା ବି ରହୁଛେ। ଏଟାର ଖାଲି ଧଡ଼ି ସାନ୍ ଅଛେ, ବାକି ତାର ରେଟ୍ ହଉଛେ 4600 ଟଙ୍କା। क्या बात है, 4600 ଟଙ୍କା ରହେବା। ଦେଖୁନ୍ କଲେକ୍ସନ। ଲାଷ୍ଟ ଶାଢ଼ୀ କଲେକ୍ସନ। ଆଜିର? ହଁ, ହାଫ୍ ହାଫ୍ ପ୍ୟାଟର୍ନରେ। ଆଚ୍ଛା, ଦେଖୁନ୍, ତ ଆଜିର ଭିଡ଼ିଓର ଇଟା ଲାଷ୍ଟ କଲେକ୍ସନ। ଆମେ ଇ ଶାଢ଼ୀକେ ଡିଟେଲ୍ ହିସାବେ ଦେଖମା। ଆଉ ଆପଣମାନଙ୍କୁ ଆଇଡ଼ିଆ ଲାଗି କିଛିଟା ଆଜି ଆପଣଙ୍କୁ ଆଇଡ଼ିଆ ଦିଆଯିବା, କାଣା ଆଉ ନୂଆ ଷ୍ଟକ୍ ଆସିଛି। ଦେଖୁନ୍। ଆଞ୍ଚଲ ତାର, ଫୁଲ୍ ବଡି ଦେଖୁନ୍, ହାଫ୍ ହାଫ୍ ରେ। ଆଚ୍ଛା। ରେଡ୍ ସାଙ୍ଗେ କଫି ଆଞ୍ଚଲ, ଆଉ କେତେ ବଢିଆ କାମ। ଇଟା ସବୁ ଚରେଇ ମାନେ ନି? ଚରେଇ କାମ ହେଇଛେ। ଆଉ ଇଟା ଗଛରେ ମୟୂରୀ, ଆଉ ଗଛ ତଲେ ହାତୀ। ଆଉ ଧଡ଼ିଟା ଦେଖୁନ୍, ଆଉ ତାର ବାନ୍ଧ ଦେଖୁନ୍ କେନ୍ତା ରହୁଛେ। ଏଟା 4600 ଟଙ୍କା। 4600। ଆଉ ବି କଲେକ୍ସନ ମାନେ ଅଛେ, ସବୁ କଲେକ୍ସନ ନାଇଁ ଦେଖୁନ୍, ଘରକେ ଭିଜିଟ କରବେ, ଦେଖି ପାରବେ। ପାଟ ଇଥର ଅରିଜିନାଲ କେନ୍ତା କେନ୍ତା ସବୁ କଲେକ୍ସନ ଆନିଛନ୍? ପାଟ କଲେକ୍ସନ ବି ବହୁତ ଅଛେ, ବଡ ବଡ ଶାଢ଼ୀର କଲେକ୍ସନ ମାନେ ତ ଆପଣ ଦେଖୁଛନ୍ କେତେ ଭରିଛେ। ଚଉଡ଼ା ବର୍ଡର ବି କଲେକ୍ସନ, ବଡ ବଡ ବର୍ଡର ବି କଲେକ୍ସନ, ମିନନ ସପ୍ଟା ସବୁ କିଛି ଭରିଛେ। ଏନ୍ତା କଲେକ୍ସନ ମାନେ ବି ଅଛେ। ଇ ଶାଢ଼ୀର କଲେକ୍ସନ ମାନେ ବି ବହୁତ ଦେଖୁନ୍, ବଡ ଶାଢ଼ୀର କଲେକ୍ସନ ଦେଖୁନ୍। ଏଟା ସିଙ୍ଗଲ ସପ୍ଟାର ଅଛେ। ଏଟା ଡବଲ ସପ୍ଟାର ବି କଲେକ୍ସନ ମାନେ ବହୁତ ଅଛେ। ଆପଣ ଘରକେ ଭିଜିଟ କରୁନ୍, ଯେ ଆପଣ ଦେଖି ପାରବେ, ଜାନି ପାରବେ। ଚଲୋ, ଭିଡିଓ ସବୁ ଦେଖି ନା, ନେକ୍ସଟ ଭିଡିଓରେ ବଡ ଶାଢ଼ୀ କଲେକ୍ସନ। ମିଶନ ଇମ୍ପସିବଲ ହେଇଯିବା। ଏଟା ଦେଖୁନ୍, ଶାଢ଼ୀ ପ୍ରାୟ କସନ ନା ଖୁଲି କରି ନା ଦେଖୁନ୍, ଲେକିନ ଏଟା ଘରକେ ହିଁ ଆଇଲେ ଏଟା ମିଲବା। ମିଲି ପାରବା, ଅନଲାଇନରେ ନାଇଁ ମିଲେ। ଅନଲାଇନରେ ନାଇଁ ମିଲି। ଆଚ୍ଛା, ଆରେ ବାହ, ଚମକ ଦେଖୁନ୍ ଆପଣମାନେ, ଅରିଜିନାଲ ଟିସୁ ବଲବେ, ଅରିଜିନାଲ ପାଟ ବଲବେ। ଆଞ୍ଚଲ ଏନ୍ତା ଆସି। ହଁ, ତାର ବଡିଟା ଦେଖୁନ୍। ବଡିଟା। ଆଚ୍ଛା। ବଡି ଏନ୍ତା ଆସବା। ଦେଖୁନ୍, ବ୍ଲାଉଜ ପିସ୍ ଆଏବା ନା ଏଥି? ବ୍ଲାଉଜ ପିସ୍ ବି ଆଏବା। ଆଚ୍ଛା, ଆଚ୍ଛା, ଇ ଭେରାଇଟି କେତେରୁ କେତେ ଭିତରେ ମିଲିଯିବା? ଏଟା 1800 ନୁ ନେଇ କରି, ହଁ, 2500 ତକ ମିଲିଯିବା। ମିଲିଯିବା ନାଇଁ? ହଁ। ବହୁତ ବହୁତ ଧନ୍ୟବାଦ ସୁମିତ ଭାଇଙ୍କୁ। କେତେ ସାଇନିଂ କରୁଛେ ଦେଖୁନ୍। ଦେଖୁନ୍। ସାଇନିଂ। ପାର୍ଟି ୱେର୍ ଲାଗି ସବୁଠାନୁ ବେଷ୍ଟ କଲେକ୍ସନ। କେତେ ମୋତି କାମ ବି ହେଇଛେ ଦେଖୁନ୍। ମାନେ ଷ୍ଟୋନ ୱାର୍କ ନାଇଁ କି? ଷ୍ଟୋନ ୱାର୍କ ରହୁଛେ। ସବୁଟା ବି ଆପଣଙ୍କୁ ମିଲିଯିବା। ଆପଣ ଘରକେ ଭିଜିଟ କରବେ ବେଲେ ବହୁତ ବଢିଆ ହେବା। ବଢିଆ ରହେବା ନାଇଁ କି? ଦୂର ଲାଗି, ମତଲବ ବେଶୀ ଦୂର ଯେ ରହୁଛନ୍, ତାଙ୍କର ଏଇଟା ଅନଲାଇନ ସୁବିଧା ନାଇଁ ହେଇପାରେ। ଆପଣ ପ୍ଲିଜ ଅନଲାଇନ ଲାଗି ନାଇଁ କହିବେ ଏଇଟା। ଚଲୋ ଠିକ୍। ତ ସୁମିତ ଭାଇ, ରହିଲି ସିନେ। ଜୁହାର। ଜୁହାର।